ଫ୍ରେଣ୍ଡସ୍, ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକି ଥିବେ। ଆଜି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯା ଧନ, ଗାଧି ଯା, ଯା। କପଡ଼ା ଖଲାମି ମୁଇଁ। ତ ମୁଇଁ କିନି ଗାଧି ବୁଡ଼ିକରି ଆସିଲି ନା, ଆରୁ ଆଜି କିନି ଯିବାର ଅଛି ମତେ ଫେର୍ ମୋର ଗ୍ରୁପ୍‌ର ମିଟିଂ। ତ ଜଲ୍ଦି କରିକିନି ମୁଇଁ ଘର ସବୁ କାମ୍ କବାର୍ ସାରି କରି ମୁଇଁ ବାହାରିମି ରନ୍ଧା ବଢ଼ା କରିଦି କରି, କାରଣ ମୋର୍ କଚଣ୍ଡ ମାନକର୍ ଲାଗି ତ ରାନ୍ଧି ଦି କରି ଯିବାକେ ପଡ଼ବା ଏଖା କିନି କହ। ତ ଚାହା ଟିକେ ବନେଇଛେଁ, ଗ୍ୟାସ୍ ଟିକେ ବନ୍ଦ କରିକି ଆସି, ଜଲ୍ଦି ସେ ରହ। ତ କିନି, ମୋର୍ ସେ ଯେ ଡିଲସାସ୍ ମାନେ ବି ନାଇଁ ଯିବାର୍ ତାଲି, ତ ଗୁଟେ ବସ୍‌ରେ ଯିମା ବୋଲଛେଁ, ତ କେନ୍ତା କରବି ଯେ। ମୁଇଁ ମଖାପଦରେ ଉତରିମି, ସେମାନେ ଫୁରସୁଣକେ ଯିବେ, ବସ୍ ଏତ୍କି ତ କଥା ହେ। ଆରେ ତ ଭିଡ଼ିଓକେ ଗୁଟେ ଲାଇକ୍ କରିବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଯେନ୍ ନାଇଁ କରବା, ନାଇଁ କରବା ବେଲେ କରିଦେବେ ସବସ୍କ୍ରାଇବ୍, ଆଉ ପ୍ୟାରେ ସେ ଗୁଟେ କମେଣ୍ଟ କରିକି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି। ସୋ, ଥଣ୍ଡା ଲାଗୁଛେ କାଁ ଆପଣମାନଙ୍କର ସାଇଡ୍? ଆମର ପୁରା ହାତ୍ ପୁରା ଚେଁ ଚେଁ ହେଇଯାଉଛେ ଜାନିଛ, ଗୋଡ଼ ମାନେ ଝୁନଝୁନି ଖାଇଯାଉଛେ ମତେ। ଆର୍ ମୁଇଁ ଟିକେ ବଏଲର୍ କୁକୁଡ଼ା ଲାଗି ଲୋକ୍ କିନି, ହେଥିର୍ ଲାଗି। ତ ଚାଲନ୍ ଫିର୍ ଚାହା ଟିକେ ପିଇମା ଆରୁ କାମରେ ଲାଗମା। बाकी କଥା बाद में करेंगे। चलिए फिर। ତା ନାଇଁ ଭଞ୍ଜା। ତମେ ପା କରବାର ଏଠକି ଅଛ ତାଲ୍ କେଁ, ଭଞ୍ଜା ଗୋ? ଆମର ଅଂଶିକାକେ ନେବ କେଁ? ଦାନ୍ତ ଦେଖୁନ୍, ଦାନ୍ତ ଦେଖୁନ୍। ଇ, ଇ, ଇ। ଏ ମା, ଏ ମା, ମୋର୍ ପେଟ୍ କେନ୍ ପତଲା ହେଲା ନା? ତୁଇ ଆର୍ ଖଣେ ମୁଟା ହନୁ ଧନ, ଖା ପିଆ କର। କେ କାଜେ? ଖଣେ ମୁଟି ଥିଲେ ବନେ ଦିସନ୍। ଇଏ ବା ତୁଇ ଆମର୍ ଜୁଏଁକେ ପାଇ କରି ପାରସୁ କେଁ? ହେଁ। ଯା ଗାଧି ଯା ମା। ଡଲ୍ ଡଲ୍ କଲି ଉଠଲା। ଇ ଭିଡ଼ିଓଟା ଗୁଟେ ନର୍ମାଲ୍ ଭିଡ଼ିଓଟେ, ଆରୁ ଆପଣମାନେ ଯଦି ଚାହେଁବେ ବେଲେ ଇନୁ ସ୍କିପ୍ ବି କରିପାରବେ। ମୁଇଁ ପୁରା ଭିଡ଼ିଓ ଦେଖିବେ ବୋଲିକରି ନାଇଁ କହେଁ, କାରଣ ଇ ଭିଡ଼ିଓଟା ମତେ ପୋଷ୍ଟ କରବାକେ ବିଲକୁଲ ଇଚ୍ଛା ନାଇଁ ଲାଗୁଥିଲା, ଲେକିନ୍ ମୁଇଁ ଭିଡ଼ିଓଟେ ସୁଟ୍ କରିଛେଁ ବୋଲିକରି ମୁଇଁ ପୋଷ୍ଟ କରିଦେନି। ପଛଆଡ଼େ ହେଟା ଆମର୍ ଭାଞ୍ଜି କିନି ମଖାମୁଖି କରୁଥିଲେ, ମୁଇଁ ଇନ ଚାହା ପିଉଥିଲି। ଆରୁ ଦୁଇ ଜଣକେ, ସେ ଛୋଟୁ ମାନକେ ନାଇଁ କେଁ, ଆମର୍ ଛୋଟ ଭଞ୍ଜା ଆରୁ ଆମର୍ ଅଂଶିକାକେ ବି ଚାହା ଟିକେ ଦେଇ ଦେଇଥିନି। ପହେଲା ଇମନକେ ଦେସିଁ, ତାପରେ ବିସ୍କୁଟ୍ ସାଙ୍ଗେ ମାନେ ଚାହା ପିଇବେ, ଆର୍ ମୁଇଁ ପଛେ ପିଇମି ବଲ। ତ ମୁଇଁ ସେ ଚିରା ସାଙ୍ଗେ, ଚୁଡ଼ା ସାଙ୍ଗେ, ଆମର୍ ଇଆଡ଼େ ଚିରା କହେସନ୍ ବୋଲେ ଚୁଡ଼ା। ତ ଇନ ଚୁଡ଼ା ଜରିରେ ଅଛେ, ଆରୁ ଦୁରା ବାଗିଆ, ହେତିର୍ ଲାଗି ଜରିରେ ରଖିଦେଇଛେଁ। ତ ଚୁଡ଼ା ଆର୍ ଇଟା କରି ଚାହା ପିଇମି, ତାପରେ ରନ୍ଧା ବଢ଼ା କରମି ମୁଇଁ ଜଲ୍ଦି ସେ। ଆରୁ ମତେ କିନି କମେଣ୍ଟ ଜଣେ କରିଥିଲେ ଯେ ଦିଦି, ତମେ ଯେନ୍ ଗୋଲ୍ଡ ଘିନଲ, ତମର୍ ମା ଘର୍ ଯାଇଥିଲ, ଯେ ଭିଡ଼ିଓର ଲିଙ୍କ୍ ଘାଏ ଦେବ ତ ଆମେ ଦେଖମୁ ବୋଲିକରି। ତ ମୁଇଁ ସେତେବେଲେ ଭଲସେ ମୁଇଁ ଭିଡ଼ିଓ ନାଇଁ ବନଉଥିଲି, ମତେ ବିଲକୁଲ ମାନେ ମନ୍ ନାଇଁ ଲାଗୁଥିଲା, କାରଣ ମୋର୍ ଗୁଟେ ଚ୍ୟାନେଲ୍ ମନିଟାଇଜ୍ ହେଇ ନାଇଁ ପାରୁଥିଲା, ଆର୍ ଗୁଟେ ଚ୍ୟାନେଲ୍ ଡିମନିଟାଇଜ୍ ହେଇଯାଇଥିଲା। ତ ମୁଇଁ ଭଲସେ ଭିଡ଼ିଓ ନାଇଁ ବନଉଥିଲି। ମୁଇଁ ଆଗକେ ଭିଡ଼ିଓ ବନାମି କି ନାଇଁ ବି ସେଟା ମୁଇଁ ଜାନି ନାଇଁ ଥିଲି, ତ ସେଥିରେ ମୁଇଁ କିଛି ଭିଡ଼ିଓ ନାଇଁ ବନାବାର୍, ତ ସେ ଭିଡ଼ିଓଟା ଆପଣମାନଙ୍କୁ ମୁଇଁ ଦେଖେଇ ନାଇଁ ପାରେ, ଇଟା ସତ୍ ଏ। ଭାରତ ମାର ଚାହା ଟିକେ ପିଇଦେନି, ଆରୁ ଇନ ଭାତ ଟିକେ ବସେଇ ଦେସି ଜଲ୍ଦି କରିନି କରି। ଆରୁ ମୁଇଁ କପଡ଼ା ଅଖଲେ ବସିମି, କପଡ଼ା ବହୁତ ସାରା ଅଛି ଜାନିଛ, ଶାଢ଼ୀ ମାନେ ଅଖଲେ ଅଖଲା କରି ଚହଟି ଲେଖି କରି। ଦେବ୍ ନାଇଁ ନା ବୋଲି ଜାନିଛ, ଗାଁ ଏତେ ସାରା କାର୍ଡ ମାନେ ଆସଲା ନା ଯେ କିନି, ଗାଁ ଯାଇ ଯାଇ ଆମେ ଅଥା ହେଇଯାଏତୁ। ପୁରୁଣା ଚଉଲ୍ ସରିଯାଉ, ନୂଆ ଚଉଲ୍ ତାପରେ ଆରମ୍ଭ କର୍ମା। ଆର୍ 2-4 ଦିନ ହେବା ନା ପୁରୁଣାଟା ଅଛି ଯେ। ଯା ଗୋ ମା, ଯା, ମୁଇଁ ତତେ ଧରିଛେ କେଁ? ଇନ ପହେଲା ଭାତ୍ ଦୁରା ମୁଇଁ ବସେଇ ଦେସିଁ, ତାପରେ ଚୁଆଁ ଶାଲ୍‌କେ ଯିମି, କପଡ଼ା ଲତା ମାନେ ଅଖଲି ପକାମି। ଆଏଜ୍ ଟିକେ ଅଧିକା ରାନ୍ଧୁଛେଁ, କାଏଁଥିର୍ ଲାଗି କି ସନ୍ଧ୍ୟାରେ କେତେବେଲକେ ଆସ୍ମି, କେତେବେଲକେ ନାଇଁ, ଫେର୍ ଭୋକ୍ ଲାଗ୍ବା ବେଲେ ଫେର୍ ଟିକେ ଖାଇ ପକାମି ବୋଲି। ଆର୍ ଇନ ସବୁ ନୂଆ ନୂଆ କପଡ଼ା ଲତା ମାନେ କିନି ଏନ୍ତା ଥିଲା, ତ ସବୁକେ ଏବେକା ମୁଇଁ ଛଡ଼ାମି। ତ ସରଫ୍ ଦେଇକରି ଅଧାକେ ଛଡ଼ାମି ଆର୍ ସାମ୍ପୁରେ ଅଧାକେ ଛଡ଼ାମି। ଇଜି ନାଇଁ ଆନବାର୍ ତ ହେଥିର୍ ଲାଗି ସରଫ୍‌ରେ ଅଧା ଆର୍ ସାମ୍ପୁରେ ଅଧା ଛଡ଼ାମି। ମୁଇଁ ନୂଆ ନୂଆ ଶାଢ଼ୀ ମାନକେ କିନି କେବେ ବି ସରଫ୍‌ରେ ନାଇଁ ଚାଖେଁ। ତ ଇନ ସେ କମ୍ବଲ୍ ମାନେ ଥିଲା କିନି, ତ ଛୋଟ୍ ଛୋଟ୍ କମ୍ବଲ୍ ସେ ଆସିଥିଲା ବେଲକେ ଏନ୍ତା ବାହାର୍ କରିଦେଇଥିନି। ତ ଆମେ ଦେଖ ୟୁଜ୍ ବି ନାଇଁ କରୁଁ, ତ ହେଥିର୍ ଲାଗି ସବୁକେ ମତେ ଏନ୍ତା ଅଖଲେ କରି ରଖବାକେ ପଡ଼୍ସି। ମତେ କିନି ସବିତା ନାୟକ ବୋଲିକରି ଜଣେ କିନି କମେଣ୍ଟ କରିଥିଲେ, ତମେ ଯାହା ବି ଘିନା ବିକା କରସ ଭିଡ଼ିଓରେ ନାଇଁ ଦେଖାବ, ଦେବ୍ ଦେଖିଲେ ଖରାପ୍ ଭାବବେ ବୋଲିକରି। ତ ସତ୍ କଥା, ଆକ୍ଚୁଆଲି ଖରାପ୍ ତ ଭାବବେ, ଲେକିନ୍ ସେମନକେ କିନି ଯଦି ସତ୍ କଥାଟା ନୁକାମି ସେଟା ବି ଖରାପ୍ ଭାବବେ। ଫେର୍ କହେବେ, ଜାନିଛନ୍ ଆମର୍ ଘରର୍ କଥା କେନ୍ତା କଥା ଯାଏସି ଯେ, ତ ଫେର୍ କହେବେ ଯେ ଇଟା କିଏ ଘିନିଦେଲା, କାଣା କିଛି ଏନ୍ତା ଯଦି ଖରାପ୍ କିଛି କହେବେ ବେଲେ ସେତେବେଲେ ମୋର୍ ପାଖେ କିନି ପ୍ରମାଣ ଦେବାର୍ ଲାଗି କିଛି ନାଇଁ ଥାଏ। ଆର୍ ଭିଡିଓ ଯଦି ନାଇଁ ବନାମି ବେଲେ କାଏଁ କହେବେ ଜାନିଛ? ତ ଇଟା ଯଦି ତୁଇ ଘିନଲୁ ତ ସେଦିନ ଭିଡିଓ କାଏଁ ହେଲା ଯେ ନାଇଁ ବନାଲୁ, କାଏଁ ହେଲା ଯେ ଭିଡିଓ ନାଇଁ ବନାଲୁ, ମୁଇଁ କାଏଁ ହେଲା ଯେ ନାଇଁ ଦେଖଲି? ତୁଇ ମତେ ନାଇଁ ଦେଖାବାର୍ ଲାଗି ଭିଡିଓ ନାଇଁ ବନାଲୁ କି କଥା ଅଲଗା କାଣା ଅଛି? ତ ହେଥିର୍ ଲାଗି କିନି ସେମାନଙ୍କର୍ କଲକଲରୁ ବଚବାର୍ ଲାଗି ମତେ ସବୁ ଭିଡିଓ ବନାବାର୍ ଲାଗି ପଡ଼୍ସି। ଆରୁ କହେସନ୍ ବି, ଦିଦି ତମେ ଏଖଲା ଅଛ, ଇଟା ମାନେ ସବୁ ଭିଡିଓରେ ନାଇଁ ଦେଖାବ, ଇ ଗୋଲ୍ଡ ମାନେ, ତ ଏନ୍ତା କହେସନ୍ ବଲ ତ। ଲେକିନ୍ ମୁଇଁ ବି ଜାନିଛେଁ ଯେ ଇ ସବୁ ଜିନିଷ୍ ନାଇଁ ଦେଖାବାର୍ କଥା। ତ ମୁଇଁ ଯାହା ବି କିନି ମୁଇଁ ଆମର୍ ଘରେ ନାଇଁ ରଖେଁ, କାରଣ ମୁଇଁ ତ ଏଖଲା ରହୁଛେଁ, ହେଥିର୍ ଲାଗି ମୁଇଁ ଆମର୍ ଘରେ ନାଇଁ ରଖେଁ। ତ ଇଟା ସତ୍ ଏ କହ। ଆରୁ ମୁଇଁ ନାଇଁ ରଖେଁ କାଏଁ ଯେ, କାରଣ ମତେ ବହୁତ୍ ଡର୍ ଏ କହ। ତ ମୁଇଁ ଘରେ ରଖେଁ ନାଇଁ, ଆରୁ ଆମର୍ ଘର୍ ତ ସବୁଆଡୁ ମେଲା ବେଲେ ଚଲେ। ଜାଲି ଗୁଟେ ଗୁଟେ ପିଟି ଦେଇଥିଲେ ଚୋର୍ କେ ଟେକ୍ସି କେଁ, କବାଟ୍ ନାଇଁ ଟେକେ ନା ହେ ଚୋର୍ କେ ଜାଲି ଟେକ୍ସି କେଁ, ତ ହେଥିର୍ ଲାଗି ବଲ ତ। ଆଏଜ୍ କାଲିର୍ ଯୁଗ୍ ତ ଜାନୁଛ କେନ୍ତା ଯାଉଛେ ଯେ। ତ ମୁଇଁ ମୋର୍ ଘରେ ନାଇଁ ରଖେଁ, ମୋର୍ ଘରେ ରଖଲେ ସିନା ମତେ ଡର୍ ଲାଗତା। ମୁଇଁ ଖାଲି ପିନ୍ଧଲା ବେଲେ ପିନ୍ଧସି ଆର୍ ରଖଲା ବେଲେ ରଖସି, ଆର୍ କିଛି ନାଇଁ, ତାନୁ ଅଧିକା କିଛି ନାଇଁ ସେ। ଲେକିନ୍ ମୁଇଁ କିନି ନୁକାବାର୍ ଲାଗି କିଛି ଜିନିଷ୍ ବି ନାଇଁ ଚାହେଁ, ଲେକିନ୍ ଏବେ ମତେ ନୁକାବାକେ ପଡ଼୍ସି, ତାକର୍ ଯେନ୍ ହରକତ୍ ନାଇଁ କେଁ, ହେଥିର୍ ଲାଗି ଏଖା ମତେ ନୁକାବାର୍ ଲାଗି ପଡ଼୍ସି। ଫେର୍ ବି ସବୁ କଥା ବି ନୁକାବାର୍ ଲାଗି ପଡ଼୍ସି, ଲେକିନ୍ ଧୀରେ ଧୀରେ କହି ଏଖା ଦେସି, କାରଣ ତାକର୍ ଛଡ଼ା ମୁଇଁ କାହାର୍ ନିକେ ସେୟାର୍ କରମି ମୋର୍ କଥା କହ? ତ ହେଥିର୍ ଲାଗି କିନି ମୁଇଁ ସବୁ କଥା କହିଦେସି, ସେଟା ବି ମୋର୍ ଗଲତି ହେଇଯାଏସି, ଫେର୍ ପଶ୍ଚାତାପ କରସି, କାଏଁ ଯେ କହୁଥିନି ବୋଲିକରି। ଲେକିନ୍ ନାଇଁ କହେମି ବେଲେ ଫେର୍ ପଛକେ ଜାନିଛ ଫେର୍ କଥା ବାହାରିବା, ହେଥିର୍ ଲାଗି ମତେ କହବାକେ ପଡ଼୍ସି ସବୁ ଜିନିଷ୍ଟା। ତ ଇନ ସବୁ କପଡ଼ାକେ କିନି ମୁଇଁ ଅଖଲେଇ ଦଉଛେଁ, ଆରୁ ମୁଇଁ ଆଜ୍ ଝଟପଟ ଝଟପଟ କାମ୍ ସାରବାର୍ ଅଛେ। 8ରୁ 10 ବଜା ତକ୍ କେ କିନି ମୁଇଁ ସବୁ କବାର୍ ସାରି ଦେସି। କବାର୍ ନାଇଁ ଥିଲେ କିନି ମୁଇଁ ନିସ୍ତେ ନିସ୍ତେ କର୍ କବାର୍ କରସି, ଆର୍ କବାର୍ ଯଦି ଅଛେ ନି, ଝଟପଟ ସେ ସାରି ଦେସି ପୁରା 2 ସେକେଣ୍ଡରେ। ଆର୍ ସେମ୍ପୁରେ ଜାଖଲାଟା ମନକେ କିନି ନାଇଁ କାଚା କୁଚି କରେ ନା, ହେଇ ସାଙ୍ଗେ ସାଙ୍ଗେ ଅଖଲେଇ ଦେମି। ତ ମୋର୍ ଯେନ୍ ଅରେଞ୍ଜ କଲର୍ର ଶାଢ଼ୀ, ଯେନ୍ ଘି କଲର୍ର କୁଞ୍ଚ ଏରିଆ ନାଇଁ ଥିଲା କେଁ, ହେ ଶାଢ଼ୀ ଜଣେ ପଚରୁଥିଲେ, ଇଟା ଭଲ୍ ଦିଶୁଥିଲା, ତମେ କେନୁ ଘିନିଥିଲ ବୋଲି। ତ ମୁଇଁ ନାଇଁ ଘିନିଥିଲି, ଏଟା ମୋର୍ ସାଙ୍ଗ ଘରୁ ଗୁଟେ ଦେଇଥିଲେ ମତେ ଗିଫ୍ଟ, କୁଣାବୁରି ଘର୍ ଯାଇଥିନି କିନି ହେନୁ। ଆର୍ ଯେନ୍ ଏବେ ଅଖଲଉଛେଁ ନାଇଁ କେଁ, ଇ ଯେନ୍ ଇଟା ନାଇଁ କେଁ, ଇଟା ଅଖଲଉଛେଁ, ଇଟା ତ ମୁଇଁ କିନି ମୋର୍ ନନ୍ଦର ବିହା ଟାଇମ୍ରେ ଇଟା ଘିନିଥିଲି। ଇଟା ମତେ ପଡ଼ିଥିଲା 2650 ସାୟଦ୍ ଏନ୍ତା ଲାଗ୍ସି। ଆରୁ ମୋର୍ ଯେନ୍ ନନ୍ଦ, ମୋର୍ ମଝିଆ ଶ୍ୱଶୁର୍ ଘର୍ ନନ୍ଦ ନାଇଁ କେଁ, ତାକର୍ ବିହା ଟାଇମ୍ରେ। ଆରୁ ଇଟା ମୋର୍ ୟୁଟ୍ୟୁବ୍ର ପେମେଣ୍ଟ ଆସିଥିଲା ଜାନିଛ, 8500 ଟଙ୍କା। ହେଇତି ଏଖା କିନି ମୁଇଁ ଶାଢ଼ୀ, କପଡ଼ା ଲତା ସବୁ ଘିନି ପକେଇଥିଲି। ସେତେବେଲେ ପଇସାକେ ମୁଇଁ ବୁଝି ନାଇଁ ପାରୁଥିନି, ବହୁତ ଖର୍ଚ୍ଚା କରେ, ଲେକିନ୍ ଏବେ କିନି ବହୁତ କମ୍ ହିଁ ଖର୍ଚ୍ଚା କରସି। ମୁଇଁ ବହୁତ ବହୁତ କଞ୍ଜୁସି ଗନି ନା ଜାନିଛ। ଆରୁ ଖାନା ପିନା ସବୁ ସବୁ ଜିନିଷ୍ କଣ୍ଟ୍ରୋଲ କରସି, ଯେତେ ଆବଶ୍ୟକ ଅଛେ ସେତେ ହିଁ ଖର୍ଚ୍ଚା କର, ଅଧିକା ଖର୍ଚ୍ଚା କାଏଁ ଯେ କରବାର୍ ଅଛି, ଏନ୍ତା ଲାଗ୍ସି। ତ ଇ ଶାଢ଼ୀକେ ପଚରୁଥିଲେ ବୋଲେ ତ ଭଲ୍ ଦିଶସି ବୋଲିକରି, ତ ଭଲ୍ ଦିଶସି ଜାନିଛ କିନି, ବାକି ବହୁତ ହେଭି କୁଞ୍ଚ କିନି ଅଟାରେ ବିଲକୁଲ ନାଇଁ ରହେ, ଯେତେ ଟାଇଟଲି ବି ବାନ୍ଧ କିନି ନାଇଁ ରହେ, ବହୁତ ହେଭି ପୁରା ଜାନିଛ, ତଲ୍ ଆଡ଼କେ ପୁରା ଘସରି ଆସୁଥିସି, ଲେକିନ୍ ପିନ୍ଧବାର୍ ଲାଗି ଭଲ୍ ଲାଗ୍ସି। ଆରୁ ତାର୍ ପନତ୍ ହେଭି ନାଇଁ ଏ, ତାର୍ ଖାଲି କୁଞ୍ଚ ହେଭି ଅଛେ। ତ ଇଟା ବି ସୁଖେଇଦେନି, ନି କରିକିନି ନାଇଁ ସୁଖାବାର୍, ଇଟା ସବୁ ନି କରି ପାଏନ୍ ନିଝିରିବା ବୋଲିକରି ରଖି ଦଉଛେଁ। ଜଲ୍ଦି ଜଲ୍ଦି ଗଧା ବୁଡ଼ା ସାରିଦେନି, ଆରୁ 9 ବଜା ତକ୍ କେ କିନି ମୋର୍ ଶାଶୁ ମା ବି ଘରେ ଗାଧିଲେ, ତ ସେମାନେ ଗାଧି ଗୁଧା ସାରଲା ପରେ ଇଟା ସବୁକେ ମୁଇଁ ଅଖଲା ଅଖଲି କରୁଛେଁ। ତ ଜଲ୍ଦି ଜଲ୍ଦି ଇଟା ମାନେ ସବୁ ଅଖଲେ ଉଖଲା କରି ଫେର୍ ସୁଖେଇ କରି ଫେର୍ ଜତି କରି ଫେର୍ ରଖବାକେ ପଡ଼ବା। ତ କାଲ୍କେ ହେନ୍ତା ବି କାଲ୍କେ ଦେଖୁଛନ୍ ତ ବୁଧବାର ଆସ୍ଲା ନା, ଫେର୍ ଲକ୍ଷ୍ମୀ ବସାବାର୍ ଅଛି, ତ ହେଥିର୍ ଲାଗି ଘରେ ମଇଲା କପଡ଼ା ଲତା କିଛି ବି ନାଇଁ ରଖେଁ, ସବୁ ଛଡ଼େଇ ପକାସି। ଆରୁ ଆଏଜ୍ ସୁଖିଲେ ତ ଚହତିମି, ନାଇଁ ହେଲେ କାଲ୍କେ ଚହତିମି ବେନି ବଲ ତ। ଘରେ ନା କିନି ମଇଲା କପଡ଼ା ତ ରଖବାକେ ଭଲ୍ ନାଇଁ ଲାଗେ, ଆରୁ ଘରେ ପରେ କିନି ମଇଲା କପଡ଼ା ରଖଲେ କିନି ଅଲକ୍ଷ୍ମା ଆଏସି ହେନ୍ତା ବୋଲିକରି କହେସନ୍। ତ ହେଥିର୍ ଲାଗି କିନି ମୁଇଁ ଛଡ଼େଇ ପକାସି, ଆରୁ ଯଦି ନାଇଁ ଛଡ଼ାମି ବେଲେ ବି ଚୁଆଁସାଲେ ଆନିକରି ରଖିଦିଥିସି, ମୁଇଁ ଘରେ ନାଇଁ ରଖେଁ। ତ ଏନ୍ତା ସବୁ ଜିନିଷ୍କେ ମୁଇଁ ଛଡ଼େଇ କରି ନେଇକରି, ଅଖଲେ ଅଖଲେ କରି ନେଇକରି ବଲ ତ ଇଟା ସବୁ କାଚି ସାରିଥିନି ନା, କାଚବାଟା ମନକେ, ନାଇଁ କାଚବାଟା ମନକେ ତ ନାଇଁ କାଚିଥାଇ ନା। ତ ଇଟା ସବୁ ନେଇକରି ହେନ ଟେଙ୍ଗରି ଦେନି। ତାର୍ ପରେ କିନି ମୁଇଁ ଯେନ୍ ଭାତ୍ ହେଇଯାଇଥିଲା ନା, ତ ଭାତ୍ କେ ଗାଲି ଦେମି ଆର୍ ଦାଏଲ୍ ଟିକେ ରାନ୍ଧମି। ଜଲ୍ଦି ସେ କିନି ଇଟା ହିଁ ବନି ପାରସି, ଆର୍ କିଛି ବନି ନାଇଁ ପାରେ। ଭାତ୍ ଦାଏଲ୍ ଟିକେ ଜଲ୍ଦି ସେ ବନସି, କାରଣ ଭାତ୍ ବସେଇ ଦେଇକରି ବି କିଛି ଗୁଟେ କାମ୍ କରବ, ଦାଏଲ୍ ବସେଇ ଦେଇକରି ବି କିଛି ଗୁଟେ କାମ୍ କରବ, ହେ କିନି? ତ ଇନ ଦାଏଲ୍ ଟିକେ ଧୁଇସି ମୁଇଁ, ସବୁଦିନ ଟିକେ ଧୁଇସି, ନାଇଁ ହେଲେ ମତେ ଭଲ୍ ନାଇଁ ଲାଗେ। ସେ ଯେନ୍ ଚୁପା ମାନେ ଟିକେ ଟିକେ ବାହାରିସି, ତାପରେ ସେ ଦାଏଲ୍ ଧୁଇଲା ପାଏନ୍ ବାହାରିସି ନାଇଁ କେଁ, ହେଥିର୍ ଲାଗି ଏବେ ମୁଇଁ ଧୁଇଲେ ଯାଇକରି ରାନ୍ଧସି। ଇଟା ମଟର୍ ଚନା ଦାଏଲ୍ ଟିକେ ଆର୍ ରେହେଲ୍ ଦାଏଲ୍ ଟିକେ। ଦାଏଲ୍ ମାନେ ବି ସରବା ନା, ଏବେ ଦାଏଲ୍ ଘିନବାର୍ ପଡ଼ବା। ଆମେ ଏତ୍କି ଦାଏଲ୍ ନାଇଁ ଖାଉଥିନୁ, ଏତ୍କି ଦାଏଲ୍ ବି ଆମର୍ କେ କାଫି ପୁରା, ଇଟା ବର୍ଷେ ପଲେଇ ଯାଇଥିତା ଜାନିଛ। ମୁଇଁ ଇଟା ସାୟଦ୍, ହଁ, ଦଲି କରି ଯାଇଥିନି, ମୁଇଁ ଦଲି ଦୁଲା ଦେଇକରି ରଖିକରି ହିଁ ଯାଇଥିନି ଆମର୍ ଗାଁ। ହେତେ ଟାଇମ୍ର କଥା ଏ, 6 ମାସ୍ ହେଇଗଲା ଏଟା କେସି। ଅଗଷ୍ଟରେ ଆସ୍ଲି ଯେ ଇଆଡ଼େ ଫେର୍ କେତେ ମାସ୍ ହେଲା ନା, 6 ମାସ୍ ହେଇଥିବା ନା ସାୟଦ୍। ତ ବହୁତ ଦିନ୍ ଭାଗି ଯାଇଥାଏ, ମାନେ ବଜାର ବନ୍ଦ କରିଦେଲେ ବୋଲି ସିନା ଦାଏଲ୍ ଟିକେ ଆମକେ ଡେଲି ଡେଲି ଖାଇବାର୍ ପଡ଼ଲା, ନାଇଁ ହେଲେ ତ ଆମେ ଦାଏଲ୍ ବିଲକୁଲ୍ ନାଇଁ ଖାଉଥାଉ ବେଲେ ଚଲେ। ତ ଏବେ କିନି ପଇସା ହେନ୍ତା ନାଇଁସି ଯେ ପଇସା ନାଇଁ ଏ, ଆମେ କଣ୍ଟ୍ରୋଲ କରି ଚଲମା, ହେଇ ଜିନିଷଟା ନାଇଁସି। ମୋର୍ ମନରେ ଏବେ କାଣା ଆଏସି, ଆଏଜ୍ ଯଦି କିନି ଆମେ ପଇସା ଖର୍ଚ୍ଚା କରମୁ, ଜାଣା ପାରଲେ ତାଣା ଖାଏମୁ, ଏସ୍ କରି, ଡେଲି ମାଛ୍, ମାଂସ, ଶିକାର୍ ଇଟା କରି କରି ଖାଏମୁ, ଫେର୍ କାଲ୍କେ ଫେର୍ କାଲ୍କର୍ କଥା ଭାବସିଁ, କାଲ୍କେ ଯେତେବେଲେ ଗ୍ରୁପ୍ ବାନ୍ଧବାର୍ ଟାଇମ୍ ଆସ୍ବା, କେତେ ଗୁଲଗୁଲା ହେଇକରି ବାନ୍ଧବାକେ ପଡ଼୍ସି। ତ ଇ ସବୁ ଜିନିଷ୍କେ କିନି ଭାବି ଭାବି କରି କିନି ମୁଇଁ ସବୁଦିନ୍ ଆମେ ଏସ୍ ଖାନା ମୁନଗା ଡାଲ୍ ନାଇଁ ଖାଉଁ, ଜାନିଛ କିନି। ତ ଇନ ଶୁଖେଇ ଦଉଛେଁ, ଇ କମ୍ବଲ୍ ଖୁବ୍ ଓଜନ୍ କରସି, କାଲିର୍ ବି ଶୁଖାନି, ଆଜ୍ ବି ନାଇଁ ଶୁଖବାର୍ ତାଲି, କେବକେ ଶୁଖୁଛେ ଯେ କେଜାନି। ଆର୍ ଇଟା ଶାଢ଼ୀ ମନକେ ଶୁଖାମି ବେନି ଯେ କିନି ପୁରା ଲାଇଟ୍ ଭର୍ତ୍ତି ହେଇଗଲା, କେନ୍ କେନ୍ ଠାନେ ଶୁଖାମି ଯେ କେଜାନି। ତ ଏନ୍ତା, ତାପରେ ଇନ ସେ କଥଲି, ଯେନ୍ କାଣା କହେସନ୍ ଏଟା, ହଁ, ପୁଛରା କମ୍ବଲ୍କେ କିନି ଇନ କମ୍ବଲ୍କେ ଶୁଖେଇଦେନି, ଆରୁ ଛୋଟ୍ ଛୋଟ୍ ଯେନ୍ଟା ମାନେ ଥିଲା ନିକେ ଶାଢ଼ୀ ମନକେ ବି ଶୁଖେଇଦେମି। ଆଜ୍ ନାଇଁ ଶୁଖବା ବେଲେ କାଲ୍କେ ଫେର୍ ଥରେ ଶୁଖାମି। ଆରୁ କେନ୍ତା କରମି କହ, ଶାଢ଼ୀ ମନକେ ବି ଶୁଖାବାର୍ ଲାଗି ଜାଗା ନାଇଁ ହଉଥିଲା। ସେ ଯେନ୍ ଏବେ ନାଇଁ ଶୁଖଉଛେ କେଁ, ହିଆଡ଼େ ରସି କିନି କାଲି ଛିଡ଼ି ଗଲା ବୋଲିଥିଲେ ମା। ତ ତାକର୍ ହାତ୍ ତ ଭାଙ୍ଗିଛେ, ସେମାନେ ବଜର୍ କରି ଏନ୍ତା ବାନ୍ଧି ନାଇଁ ପାରନ୍, ତ ହାଲକା ହାଲକା ବାନ୍ଧି ଦେଇଛନ୍ ବେଲକେ ଲେଦେ ହି ଆସୁଥିଲା। ତ ଇନ ସରଲା ବୁଆଗୋ, ଯାହା ବି ହଉ ରେ। ଆରୁ ତାପରେ ସିଆଡ଼େ ତ ଭାତ୍ ଦାଏଲ୍ ହେଇଗଲା ନା, ଆରୁ ଯାଏସି ଟିକେ ଚଟନି ବାଟ୍ମି ଆର୍ ଭାତ୍ ଦୁରା ଗୋବୋ ଗୋବୋ ଖାଇଦେମି, ମତେ ଭୋକ୍ ବି ଲାଗଲା ନା। ତ ଇନ କିନି ଇଟା ଚଟନି ବାଟବାର୍ ଲାଗି ସିଲ୍କେ ଧୁଇନି, ପାତଲ୍ ଘଣ୍ଟା, ମିର୍ଚା, ଧନିଆ ପତର୍ ଦେଇକରି ଚଟନି ଟିକେ ଟିକେ ବାଟି କରି ଖାଇ ଦଉଛୁଁ। ନାଇହେଲେ ଏନ୍ତା ଦିନ୍ ହେଲା, ଇ ଯେନ୍ ପାତଲ୍ ଘଣ୍ଟା ଆନତେ କିନି ଡେଲି ଡେଲି ଖାଲି ସକୁଆ ଚଟନି, ପାତଲ୍ ଘଣ୍ଟା ଚଟନି, ଇଟା ଡେଲି ଡେଲି ହେସି ଆମର୍ ଘରେ, ଜାନିଛ। ବଜାର୍ ବନ୍ଦ ହେଇଯାଇଛେ ବେଲକେ କିନି କାଣା ଆର୍ କହେମି ତାଲି, ବଜାର୍ରେ କିନି ଇନକମ୍ ହଉଥିଲା କେଁ ଯେ ଭଲ୍ କେଁ ହେଲା ଯେ ବାହାରକେ ଗଲେ ବୋଲିକରି, ତ ଟୋଟାଲି 5 ମାସ୍ ତକ୍ ବଜାର୍ ଦେବ୍ ନାଇଁ ଯାଉଥିଲେ। ତ ହେଥିର୍ ଲାଗି କିନି ସେମାନେ ଆମର୍ ଯେନ୍ ଗାଡ଼ି ବି କିନି ବନ୍ଧା କରିଦିଛନ୍, ଘର୍ ଦୁଆର୍ ପୁରା ଏନ୍ତା ବତରେ ଡୁବେଇଛନ୍ ଯେ ମୁଇଁ କାଣା କହେମି। ସେ ଭିତରୁ ଲାଷ୍ଟକେ ବାହାରି ନାଇଁ ପାରଲା କି କିନି ମେହେଜିର୍ ମୁଡ଼େ ଖାପି ଦେଲେ ସବୁ ଜିନିଷ୍କେ, ନିଜେ ବିଚରା ଖୁସ୍ କରି ସାରି ଦେଲେ। ହେଥିର୍ ଲାଗି ଏଖା ବମ୍ବେକେ ଖେଦିଲୁଁ। ଆରୁ ସଭେ ଘର୍ ଗୁଲାର୍ ଖେଦିନୁ ବଲେ ତ ମୁଇଁ ଗୁଟେ ଲୋକ୍ ନାଇଁ, ସେ ବାପା, ମୋର୍ ଡେଢ଼ ଶଶୁର୍, ମୋର୍ ଦିଅର୍, ସଭେ ଏଖା କହେଲେ, ମୋର୍ ସାନ୍ ଶଶୁର୍, ମଝିଆ ଶଶୁର୍ ସଭେ ଏଖା କହେଲେ। ଆରୁ ଇନ ନାଇଁ ର, ତୁଇ ଯା ବମ୍ବେ ବୁମ୍ବା ବାଟେ ଯା, ଇନ କିଛି କାମ୍ ତ କରବାର୍ ନାଇଁ। ମାନେ ଗୁଟେ ମେହେଜି ଯଦି ଘର୍ ଚଲଉଥିବା ଆର୍ ସେ ମୁନୁଷ୍ ଯଦି ବସିଥିବା ବେଲେ ସବୁ ଲୋକକେ ଖରାପ୍ ଲାଗ୍ସି। କାରଣ ଆମେ ପହେଲାରୁ ଦେଖତେ ଲାଗିଛୁଁ ଯେ କିନି ମୁନୁଷ୍ ପଏସା କମାସି, ଘର୍ ଚଲାସି, ଆରୁ ମେହେଜି କିନି ଘରର୍ କାମ୍ କବାର୍ କରସି। ସେ ଯାହା କାମ୍ କଲେ ବି ତାର୍ ସେ ହି କାମ୍ ଥିସି, ସେ ଘର୍ ଚଲା, ଘର୍ ସକଲା, ଘର୍ ଇଟା କରା, ନାଇଁ କେଁ? ତ ଆମର୍ ଦେଖବାର୍ ନଜରିଆରେ କହୁଛେଁ, ଆର୍ ବାକି ତ ଯାହାର୍ ଘରର୍ କଥା ସେ ହିଁ ଜାନସି। ଆରୁ କାଣା କହେମି, ଆମେ ହେଲେ ନାଇଁ ଇନକମ୍ କରୁଛୁଁ, ଆମେ ବି ଇନକମ୍ କରୁଛୁଁ, ତ ହେନ୍ତା କିଛି ନାଇଁ ସେ ବଲ ତ। ତାରପରେ ଇନ ଭାତ୍ ଦୁରା କାଢ଼ି କରି ମୁଇଁ ଖାଇଦେସି। ଗରମ୍ ଗରମ୍ ଭାତ୍ ଆର୍ ଗରମ୍ ଗରମ୍ ଦାଏଲ୍ କିନି ମସ୍ତ ଲାଗୁଥିଲା, ପୁରା ଟେଷ୍ଟି ଟେଷ୍ଟି। ତ ତାରପରେ କିନି ମୁଇଁ ଖାଇକରି ବାହାରିମି ବଲ ତ ମିଟିଂ ଯିବାର୍ ଲାଗି। ଆଜି ଏନ୍ତା ସେ ଯେନ୍ ନାଇଁ କେଁ ମନ୍ଥଲି ମିଟିଂ ଅଛେ ପଞ୍ଚାୟତରେ, ତ ହେଥିର୍ ଲାଗି। ତ ମୁଇଁ ମଝି ଦାଏଲ୍ କିନି ଟୋଟାଲି ନାଇଁ ଖାଉଥିଲି। ଭଲଗା ମୋର୍ ସେ ୟୁରିକ୍ ଏସିଡ୍ର ଟାବଲେଟ୍ ଖାଇଲି ଆର୍ ମୋର୍ ଗୋଡ଼୍ ଦରଦ୍ ଟିକେ କମଲା, ହେଥିର୍ ଲାଗି ଟିକେ। ଆରୁ ଇନ ତାପରେ ଚଟନି ଟିକେ ଆରୁ ଟିକେ ବାଇ ରଖିଦେଇଛେଁ, ଆୟୁ ଯଦି ଖାଏବା ତ ଖାଏବା କହ। ତ ଜଲ୍ଦି ସେ କରି ମୁଇଁ ବାହାରିସି। ତ ଯେତେବେଲେ କିନି ମୁଇଁ ବାହାରିଲି, ଇନ କିନି ବଜାରରୁ ଆସ୍ଲି, ମୋର୍ ଦିଅର୍ ମାନେ ଯାଇଥିଲେ ତ ବଜାର୍, ତ ମୁଇଁ ପଠେଇଥିଲି ଇଟା ଭାଜି ଶାଗ୍ ଆରୁ ଉଇଲ୍ ଆରୁ କୁବି କରି ଆନିଦିଛନ୍। ତ ସବୁ ଶାଗ୍ ଡାଲ୍ ଘିନବାକେ ଆଗେ ନାଇଁ ପଡୁଥିଲା, ଲେକିନ୍ ଏବେ ଘିନବାକେ ପଡୁଛେ କହ। ତ ବସ୍, ଆରୁ ତାପରେ କିନି ମୁଇଁ ଯାଏସିଁ, ବାହାରିସିଁ ଜଲ୍ଦି ସେ, ଆରୁ ବସ୍କେ ୱେଟ୍ କରମି, କେତେବେଲେ ସେ ବସ୍ ଗାଡ଼ିଟା ଆସୁଛେ ଯେ। ତ ଆର୍ କାଣା କାଣା ମାନେ କହିଥିଲି, ମତେ ସୋର୍ ନାଇଁ ଆସବାର୍। ତ ଡେଲି ବେଲେ କାଣା କହେମି ଆରୁ, ଇଥର କିନି ଯେନ୍ ଯଦି ଗଲେ ମୁଇଁ ହେଟା ପଠଉଛେ, କେତେ ସେ ଆୟୁକେ ହେଲେ ପଠାମି ବଏନି। ସେ ବି ନାଇଁ ଥିଲା ବଲ ତ, ସ୍କୁଲ ପଲେଇଥିଲା ନା, ଆରୁ ଇଆଡ଼େ ଗଲେ ବେଲକେ ଇଆଡ଼େ ପଠାନି ମୁଇଁ। ତ ବହୁତ ଶାଗ୍ ଡାଲ୍ କିଛି ବି ନି ଆନି, ଆର୍ କାଣା ହେଲେ ମିଲୁଛେ? ଡେଲି ଆଲୁ ବରି, ଆଲୁ ବରି ଖାଇ ଖାଇ କରି BP sugar ବଢ଼ିଯିବା ବାଗି ଲାଗୁଛେ, ଆର୍ କିଛି ନାଇଁ ସିନା। ତ ମତେ କିନି ଇଟା କିଏ ଗୁଟେ କାଣା କହୁଥିଲେ, କାଣା ଏନ୍ତା ବୋଲିକରି କହୁଥିଲେ, ମତେ ସୋର୍ ନାଇଁ ଆସବାର୍ ନା ସେ କଥା ମାନେ। ଆମେ ତ ଯାଏସୁଁ ମିଟିଂ, ମିଟିଂରୁ ଆସ୍ଲା ପରେ ଯଦି ହେବା ତ ମୁଇଁ କଥା ହେମି, ନାହେଲେ ଭିଡିଓକେ ଇନ ଏଣ୍ଡ କରମି। ଆର୍ କାଲ୍‌କେ ତ ବୁଧବାର୍ ହେବା ଆରୁ ଲକ୍ଷ୍ମୀ ପୂଜା, ଆପଣମାନେ ମାଣବସା ବି କାଏଁ ଯେ ଜରୁର୍ ସେ ମୋର୍ ସାଙ୍ଗେ ସେୟାର କରବେ। ଆମେ ତ ବସାମୁ, ବାପା କହୁଥିଲେ ଗାଁ ଯିମୁ ବୋଲିକରି, ଲେକିନ୍ ମୁଇଁ କିନି ଗାଁ ନାଇଁ ଯାଏ। ମୁଇଁ ଫାଷ୍ଟ ପାଲି ନାଇଁ ବସାଲେ ମତେ ଭଲ୍ ନାଇଁ ଲାଗେ। ତ ମୁଇଁ ଲାଷ୍ଟ ପାଲି ପଛେ ନାଇଁ ବସାମି, ଲେକିନ୍ ଫାଷ୍ଟ ପାଲି ଯେନ୍ତା କରି ବି ବସାମି ବୋଇଲି। ଆରୁ ତାର୍ ପରେ ବାପାକେ ନାଇଁ ବୋଇଲି, ନାଇଁ ଯାଇପାରେ କହେଲି ବଲ ତ। ତାର୍ ପରେ କିନି ଇନ ମିଟିଂରୁ ଆସ୍ଲା ପରେ ଇଟା ଆମର୍ ଭଞ୍ଜା ମାନେ ନାଇଁ ଯିବାର୍ ତାଲି ଏବେକା ଯିମୁ ବୋଲଛନ୍। ତ କେତେବେଲିଆ ଯିବେ ଯେ କିଜାନି, ଇଟା ଆମେ ବସିଥିଲୁ, ସବୁ ଲୋକ୍ କଥାବାର୍ତ୍ତା ହଉଥିଲୁ କହ। ଇନ କିନି 3:30 ବାଜଲା, ତାପରେ ବସ୍ ଆସ୍ଲା, ନାନୀ ମାନେ ପଲାଲେ। ଟାଙ୍କିର୍ ପାଏନ୍ ଆଜ୍ ପୁରା ସିରସିରା ହେଇଯାଇଥିଲା, ତ ମୁଇଁ ତଲର୍ ପାଏନ୍ ଟିକେ ଥିଲା ଯେ ଛେଦଉଛେଁ। ଖୁରି ନା ମାଞ୍ଜବାର୍ ଲାଗି ଯେତେବେଲେ କିନି ମୁଇଁ ପାଏନ୍ କାଢ଼ବାର୍ ଲାଗି ଆସ୍ଲି କିନି, ଦେଖିଲି ଯେ ଟାଙ୍କିରେ କିନି ପୁରା ଟୋଟାଲ୍ ପାଏନ୍ ହିଁ ନାଇନା, ପୁରା ମାନେ ସିରସିରା ହେଇଯାଇଛେ। ତାର୍ ପରେ କିନି ମୁଇଁ ଆରୁ କାଣା କରମି, ଟାଙ୍କିର୍ ପାଏନ୍‌କେ ସବୁକେ କାଢ଼ି ଦଉଛେଁ। ଲେକିନ୍ ଆଏଜ୍ କିନି ଟାଙ୍କିର୍ ପାଏନ୍ ଜରୁରତ୍ ଥିଲା। ଆଏଜ୍ ଯଦି ଟାଙ୍କିର୍ ପାଏନ୍ ଥିତା ବେଲେ କାଲ୍‌କେ ସକାଲେ ବଡ଼ି ବେଲ୍ ଉଠିକରି କିନି ମୁଇଁ ସକାଲୁ ସକାଲୁ ଏନ୍ତା ଦୁଆର୍ ଘର୍ ଢାଲା ପୋଛା କରିଥିତି ପାଏନ୍ ଆସ୍ବାର୍ ତକ୍‌କେ। ତ ଟାଙ୍କିରେ ଫେର୍ ଭର୍ତ୍ତି ହେଇଥିଲେ କିନି ଫେର୍ ଗାଧିଥିତି। ତ ଟାଙ୍କି ପୁରବା କି ନାଇଁ ପୁରେ ଯିବି, ମତେ ଡାଉଟ୍ ଲାଗୁଛେ। ଆମର୍ ପାଇପ୍ କିନି ଛିଡ଼ି ଯାଇଛେ, ମାନେ ମଝି ମଝି କରି କଟି ଯାଇଛେ କିନି। ତ ଟାଙ୍କି କିନି ପାଏନ୍ ବେଶୀ ନାଇଁ ଚଘି ପାରବାର୍, ସବୁ ପାଏନ୍ କିନି ସେ ଫାଟଲା ଆଡ଼େ ଭାଗି ଯାଉଛେ ଅଧା ଭାଗ୍ କିନି। ତ ହେଥିର୍ ଲାଗି, ଲେକିନ୍ ଟାଙ୍କି ପୁରା ସିରସିରା ପାଏନ୍। କାଁ ହେଲା ଏଥି ଯେ ଭଗବାନ୍ ଜାନେ। ମୁଇଁ ତ ପୁରା ମାନେ କପଡ଼ା ଲତା ବି ଅଖଲାନି ପାଇପ୍‌ର ପାଏନ୍‌କେ, ତାପରେ ଗାଧଲି ବି ପାଇପ୍‌ର ପାଏନ୍‌କେ। ଟାଙ୍କିର୍ ପାଏନ୍ ତ ପୁରା ଭର୍ତ୍ତି କରି ରଖା ହେଇଥିଲା। କାଁ ହେଲା ବୋଲିକରି ମୁଇଁ କିନି ରାଗରେ ପୁରା ଗର୍ ଗର୍ ଜାନୁଛ କରି। ତାପରେ ମା'କେ ଫେର୍ ଘାଏ ରଡ଼ନି, ଏଥିର୍ ପାଏନ୍‌କେ କେନ୍ ଏନ୍ତା ସାରଲା ବୋଲିକରି। ତ ଇନ ଏନ୍ତା ତ ସରି ଯାଇଛି ଆରୁ। ତ ଟାଙ୍କିର୍ ପାଏନ୍ କିନି ସବ୍ ଡୁବେ ଡୁମେ କରି, ଡୁମେ ଡୁମେ କରି ସବକେ ଫିକ୍‌ଲି। ଆରୁ ଏବେକା ରନ୍ଧା ବଢ଼ା ହେନ୍ତା କିଛି ହେ ନାଇଁ ନା, ଭାତ୍ ତୁନ୍ ତ ଅଛେ, ସକାଲେ ରାନ୍ଧଲା ଭାତ୍ ଆରୁ ଦାଏଲ୍ କରି ଅଛେ। ଆୟୁ ଅଂଶିକା ଲାଗି ବି ରାନ୍ଧିଥିନି କିନି, ତ ଏମାନେ ସ୍କୁଲ୍ ଗଲେ ତ ସିଆଡ଼େ ଖାଇଲେ। ତ ହେଥିର୍ ଲାଗି ଇନ କପଡ଼ା ତା କିନି ଅଧା ଶୁଖିଥିଲା ତ ଅଧା ନାଇଁ ଶୁଖିଥିଲା, ତ ମୁଇଁ ସବୁକେ ଘିଚି କରି ରଖି ଦଉଛେଁ। କାଲ୍‌କେ ଫେର୍ ଟିକେ ଖରା ଦେଖାମି। ବଡ଼୍ କମ୍ବଲ୍ ଆଏଜ୍ ବି ନାଇଁ ଶୁଖବାର୍, କାଲ୍‌କେ ଯାଇକରି ଶୁଖବା। 2 ଦିନ୍ ହେଲା ନା ଶୁଖଉଛେଁ, ଫେର୍ ବି ଟିକେ ଟିକେ ଓଲ୍ ଅଛେ। ତ ଯେତେବେଲେ କିନି ଗଦିରେ ପକେଇଦବ ନି କେଁ, ତାପରେ ଏବେ ତ ପଙ୍ଖା ଚଲାବାର୍ ଦିନ୍ ବି ନାଇଁ ନା, ପଙ୍ଖା ବି ନାଇଁ ଚଲାବାର୍, ତ ହେଟା କିନି ସ୍ମେଲ୍ ଦେବା। ତ କାଲ୍‌କେ ଟିକେ ଫେର୍ ଟିକେ ଯାଇକେ ଏନ୍ତା ଏଟାକେ ଶୁଖେଇଦେମି, ସବୁକେ ଖରା ଦେଖେଇଦେମି। ତ କାଲ୍‌କେ ବୁଧବାର୍ ଜାନୁଛନ୍, ତ ବୁଧବାର୍ ଦିନେ କିନି ସବୁ ଘର୍ ଦୁଆର୍ ଢଲା ପୁଛା ହେସି, ଆଏଜ୍ କାଲ୍ ମଗଶିର୍ ମାସର୍ ଦିନ୍ ବୋଲିକରି। ତ ପହେଲା ପାଲି ବସାମି ମୁଇଁ କିନି, ହେଥିର୍ ଲାଗି ମଗଶିର୍ ମାସର୍ ପହେଲା ପାଲି। ତ ସବୁ ଘର୍ ଦୁଆର୍‌କେ ସଫା ସୁତରା ବି କରବାର୍ ପଡ଼ବା। ତ ଇନ ସବୁ କପଡ଼ା ତାକେ ଘିଚି କରି ନେସି ରଖିଦେମି। ଇଭିନିଂ ୱାକ୍‌ରେ ଟିକେ ଯିମା, ଆସ୍ଲେ କଥା ହେମି। ସୋ ଫ୍ରେଣ୍ଡସ୍, ଆଜି ଭ୍ଲଗ୍‌ଟା ଶେଷ କରୁଛେଁ ନା, ଆରୁ ଏବେ ବସ୍ ସକାଲେ ଭାତ ଦାଏଲ୍ ଥିଲା, ଅଣ୍ଡା ଟିକେ ଅମଲେଟ୍ କରିଦେଇଛେଁ, ଦାଏଲ୍ ଭାତ୍‌କେ ବି ଗରମ କରିଦେଇଛେଁ, ଅଣ୍ଡା ଅମଲେଟ୍। କାରଣ କାଲ୍‌କେ ବୁଧବାର ଅଛି, ପରଦିନ ଗୁରୁବାର ଅଛି, 2 ଦିନ ଫିର୍ ଆମିଷ ଛଡ଼ା। ଚିକେନ୍ ଟିକେ ଖାଇବାର ବହୁତ ଇଚ୍ଛା ହଉଛି, ବାକି କାଁ କରବ, ଖାଇ ନି ପାରୁଛୁଁ। ତ ଆଜି ଭିଡିଓଟା କିନା ଶେଷ କରୁଛେଁ। ମନ୍ ଭଲ୍ ନାଇଁ ଲାଗଲା, ହେଥିର୍ ଲାଗି ଆର୍ କିଛି ଭିଡିଓ ନାଇଁ ବନାଲି। ଯେବେ ଫୋନ୍ ଆସିଲେ କିନି ବସ୍ 2 ମିନିଟ୍ ଭିତରେ ତିନ୍ ପଦ୍ କଥା ଶୁନି ହେଇଯାଏସନ୍ ମତେ। କାଁ କରବ? କିଛି ହେ ନାଇଁ କିନା ଆଗେ ପଛେ। ତ ହେଥିର୍ ଲାଗି ଗୁଡ୍ ନାଇଟ୍।